Hello everyone, welcome back to our Brahmastra batch. ଆମେ କାଲିର କ୍ଲାସରେ ପରସେଣ୍ଟେଜ ଆରମ୍ଭ କରିଥିନା, ଯେନ୍ଟା ମ୍ୟାଥର ଗୁଟେ ଟପିକ୍ ଏ। ଆଜିର କ୍ଲାସରେ ଆମେ କାଁ କର୍ମା? ରିଜନିଂର ଗୁଟେ ଟପିକ୍ ଆରମ୍ଭ କର୍ମା, ଯେନ୍ଟା ହଉଛେ ବ୍ଲଡ୍ ରିଲେସନ୍। ଆଉ ବ୍ଲଡ୍ ରିଲେସନ୍ର ହଉଛେ ଆଜି ବେସିକ୍ କ୍ଲାସ୍। ତ ଆପଣମାନେ ଧ୍ୟାନ ଦେଇକରି ବେସିକ୍କେ ବୁଝବେ, ତାପରେ କ୍ୱେଶ୍ଚନ୍ ମାନେ ଆଟେମ୍ପ୍ଟ କରିବେ ବୋଲେ ଭଲସେ କରିପାରବେ। ତ ଦେଖୁନ୍, ବ୍ଲଡ୍ ରିଲେସନ୍ ଯେନ୍ଟାକି ଆମେ ଓଡ଼ିଆରେ କହିପାରମା ବୋଲେ ରକ୍ତ ସମ୍ବନ୍ଧ କହିପାରମା। ଏଥିରେ ଆମେ ଗୁଟେ କନସେପ୍ଟରେ ବ୍ଲଡ୍ ରିଲେସନ୍ର ସବୁ କ୍ୱେଶ୍ଚନ୍କେ ଖତମ କରିଦେମା। ତ କାଣା ସେ କନସେପ୍ଟ ଯେ ପହଲା ଆମେ ଜାନମା। ସେ କନସେପ୍ଟର ନାଁ ହଉଛେ family tree concept। Family tree concept। Family tree କନସେପ୍ଟରେ ଦୁଇଟା ଜିନିଷ ଆପଣମାନକେ ଭଲସେ ସୋ ରଖବାର ପଡ଼ବା। ଧ୍ୟାନ ଦେଇକରି ଦେଖୁନ୍। ଫ୍ୟାମିଲି ଟ୍ରି କନସେପ୍ଟରେ ପହଲା ହଉଛେ ଜେନେରେସନ୍ ଗ୍ୟାପ୍। Generation gap. ଆଉ ଗୁଟେ ସେକେଣ୍ଡ ହଉଛେ ଜେଣ୍ଡର। କାଣା? ଜେଣ୍ଡର। ଜେନେରେସନ୍ ଗ୍ୟାପ୍ ବେଲେ କାଣା? ଯେନ୍ତା କି ଫାଦର, ମଦର, ଇଟା ଗୁଟେ ଜେନେରେସନ୍ ରହେବେ। ଅଙ୍କଲ, ଆଣ୍ଟ, ଇଟା ଗୁଟେ ଜେନେରେସନ୍ ରହେବେ। ତାକର ଉପର ଜେନେରେସନ୍ କି? ଜେନେରେସନ୍ ଗ୍ୟାପ୍ରେ ଉପର ଜେନେରେସନ୍ ଅଛନ୍ ଗ୍ରାଣ୍ଡଫାଦର, ଗ୍ରାଣ୍ଡମଦର। ଆଉ ଫାଦର, ମଦର ତାକର ତଲର ଜେନେରେସନ୍ କିଏ ହେବେ? ସନ୍, ଡଟର, ଇଟା ମାନେ। ତ ଆମେ ଜେନେରେସନ୍ ଗ୍ୟାପ୍ରେ ଆମେ ହେଟା ସୋ ରଖମା କାଣା? ପହଲା ତ ଆମେ ରଖବେ ଫାଦର ଆଉ ମଦର। ଏନେ ଆମେ ଅଙ୍କଲ ଆଉ ଆଣ୍ଟ ବି କହିପାରମା। ଅଙ୍କଲ ଆଉ ଆଣ୍ଟ, ଏମାନେ ବି ଇଟା ଗୁଟେ ଜେନେରେସନରେ ରହେବେ, ଗୁଟେ ଜେନେରେସନ୍ ଗ୍ୟାପ୍ରେ। ତାକର ଉପର ଗ୍ୟାପ୍ରେ କିଏ ରହେବା? ଉପର ଜେନେରେସନରେ କିଏ ମାନେ ରହେବେ? ଗ୍ରାଣ୍ଡଫାଦର ଆଉ ଗ୍ରାଣ୍ଡ ମଦର, ତାକର ଉପର ଜେନେରେସନରେ ରହେବେ। ଆଉ ଫାଦର ମଦର ତାକର ତଲେ, ଯେନ୍ତା କି ସନ୍, ତାକର ପୁଅ, ତାପରେ ଡଟର, ତାକର ଝିଅ, ଇଟା ମାନେ ତାକର ତଲର ଜେନେରେସନରେ ରହେବେ। ବୁଝିପାରିଲେ? ଇନେ ବ୍ରଦର ସିଷ୍ଟର ବି ଆସିଯିବ। ତ ବୁଝିପାରିଲେ, ଜେନେରେସନ୍ ଗ୍ୟାପ୍ ସାଧାରଣତଃ ଇଟା ଥିସି ଫାଦର, ମଦର, ଅଙ୍କଲ, ଆଣ୍ଟ, ତାକର ଉପରେ ଉପର ଜେନେରେସନରେ ଗ୍ରାଣ୍ଡଫାଦର, ଗ୍ରାଣ୍ଡମଦର, ଆଉ ତାକର ତଲେ ସନ୍ ଆଉ ଡଟର। ଇ ଗୁଟେ ବେସିକ୍କେ ସୋ ରଖବେ। ଜେଣ୍ଡର ବେଲେ କାଣା? ଆମର ବ୍ଲଡ୍ ରିଲେସନ୍ ଚାପ୍ଟରରେ ଦୁଇଟା ଜେଣ୍ଡର ଥିସି, ଗୁଟେ ହଉଛେ ମେଲ୍, ଯେନ୍ଟା କି ପୁରୁଷ, ଆଉ ଗୁଟେ ଅଛେ ଫିମେଲ୍, ଯେନ୍ଟା କି ମହିଳା ମାନେ। ମେଲ୍କେ ଆପଣମାନେ ଟ୍ରାଇଙ୍ଗଲରେ ରଖବେ, ଆଉ ଫିମେଲ୍କେ ସବୁବେଲେ ସର୍କଲରେ ବନ୍ଦ କରିକି ରଖବେ। ବୁଝିପାରିଲେ? ଇ ଦୁଇଟା ଜିନିଷକେ ଭଲସେ ଧ୍ୟାନ ଦଉନ୍। ଗୁଟେ ହଉଛେ ଜେନେରେସନ୍ ଗ୍ୟାପ୍, କିଏ କେନ୍ ଜେନେରେସନରେ ରହୁଛେ ସେଟା ଗୁଟେ ସାଙ୍ଗେ ଲେଖବେ। ଆର୍ ତାର ଉପର ଜେନେରେସନ୍ ବାଲେ ଯେନ୍ତା ଗ୍ରାଣ୍ଡଫାଦର, ଗ୍ରାଣ୍ଡମଦର, ଇତାର ତାକର ତଲର ଜେନେରେସନ୍ ହଉଛନ୍ ସନ୍ ଆଉ ଡଟର, ଇତା ଗୁଟେ ସାଙ୍ଗେ ରଖବେ, ସନ୍, ଡଟର, ବ୍ରଦର, ସିଷ୍ଟର ଯାହା ବି ଆସବେ। ଆଉ ଜେଣ୍ଡର ବେଲେ ମେଲ୍ ଯଦି ପୁରୁଷ ବୋଲିକରି ଆମେ ଜାନନା, ସେଟାକେ ଟ୍ରାଇଙ୍ଗଲରେ ବନ୍ଦ କର୍ମା, ଆଉ ଫିମେଲ୍ ଯଦି ମହିଳା ବୋଲି ଜାନନା ବେଲେ ସେଟାକେ ଆମେ ସର୍କଲରେ ବନ୍ଦ କର୍ମା। ବୁଝିପାରିଲେ? ଗୁଟେ ରିଲେସନ୍ ଥିନ୍ ବହୁତ ଲୋକ୍ ଟିକେ ଗୁନ୍ଦଲି ଯାଏସନ୍। ସେ ରିଲେସନ୍ କାଣା? ଦେଖୁନ୍, ଯେନ୍ ଅଙ୍କଲ ବୋଲି ଗୁଟେ ରିଲେସନ୍ ଅଛେ, ଅଙ୍କଲ ବେଲେ କାଣା? କାକା ବି କହେସୁଁ ଆମେ, ଆଉ ଅଙ୍କଲକେ ଆମେ ମାମା ବୋଲିକରି ବି କହେସୁଁ। କାକା ବେଲେ ଆମର୍ ବାପାର, ବେଲେ ଫାଦରର ଭାଇକେ ଆମେ କାକା କହେମା। ଅଙ୍କଲ, ମାମା ଯେନ୍ଟା, ମାମା ବି କହେସନ୍ ଅଙ୍କଲକେ। ମାମା ବେଲେ କାଣା? ଯେନ୍ ଆମର୍ ମଦରର ଭାଇକେ ଆମେ କାଣା କହେସୁଁ? ମାମା କହେସୁଁ। ତ ଏନେ ଗୁନ୍ଦଲିବାର କାଣା ଅଛେ? ଦେଖୁନ୍, ଗୁନ୍ଦଲିବାରଟା ବେଲେ ଇଟା ଏ ଯେ ଅଙ୍କଲ ଯେନ୍ ୱାର୍ଡଟା ଦୁହି ଜଣକର୍ ଲାଗି ବ୍ୟବହାର ହେଇଯାଏସି। ସେ କ୍ୱେଶ୍ଚନରେ କେନ୍ତା କରି କାଣା ଦେଇଥିବା ଯେ ଆମକେ ସେଟାକେ ଫାଇଣ୍ଡ ଆଉଟ୍ କରବାର ଅଛି କି ନି। ତାହେଲେ ସେନେ ମାମା ଆକ୍ଚୁଆଲରେ ହେବା ଉତ୍ତରଟା କି ଆକ୍ଚୁଆଲରେ ସେନେ କାକା ହେବା, ତ ସେଟାକେ ଆମକେ ଜାନବାର ଅଛି। ତ ସାଧାରଣତଃ ଇଟା କୁହାଯାଏସି ଯେ ପ୍ୟାଟର୍ନାଲ ଅଙ୍କଲ। ପ୍ୟାଟର୍ନାଲ ଅଙ୍କଲ। ପ୍ୟାଟର୍ନାଲ ଅଙ୍କଲକେ କହେସନ୍ କାକା। ଯେତେବେଲେ ବି କ୍ୱେଶ୍ଚନରେ ପ୍ୟାଟର୍ନାଲ ଅଙ୍କଲ କହିଥିବା ବେଲେ କାକା। କାକା ବେଲେ କାଣା? ଫାଦର ସାଇଡ୍। ବେଲେ ବାପାଙ୍କର ଭାଇକେ ତ କହେସନ୍ ନା କାକା, ବାପାର ଭାଇକେ କହେମା ଆମେ କାକା। ତ ପ୍ୟାଟର୍ନାଲ ଅଙ୍କଲ ବେଲେ ଆପଣମାନେ ଜାନବାର କଥା ଯେ ଫାଦର ସାଇଡ୍ ବୋଲି। ଆଉ ଗୁଟେ ଥିସି ଯେନ୍ତା କି ମାମା ଅଛନ୍, ମ୍ୟାଟର୍ନାଲ ଅଙ୍କଲ। ମ୍ୟାଟର୍ନାଲ ଅଙ୍କଲ। ମ୍ୟାଟର୍ନାଲ ଅଙ୍କଲକେ ଆମେ କାଣା କହେମା? ମାମା। ମାମା ବେଲେ କାଣା? ମଦର ସାଇଡ୍। ମାର ଭାଇକେ ଆମେ ମାମା କହେସୁଁ। ବୁଝିପାରିଲେ? ଇ ଯେନ୍ ୱାର୍ଡ ଅଛେ ଅଙ୍କଲଟା, କାକା, ମାମା, ଏଥିରେ ଟିକେ ବହୁତ ଲୋକ୍ ଗୁନ୍ଦଲିସନ୍। ତ କ୍ୱେଶ୍ଚନ୍ କହିଦେବା, ପ୍ୟାଟର୍ନାଲ ଅଙ୍କଲ କହିଛେ ବେଲେ ଜାନବେ ଯେ କାକା, ଯେନ୍ଟା କି ଫାଦର ସାଇଡ୍ରୁ, ଆର୍ ମ୍ୟାଟର୍ନାଲ ଅଙ୍କଲ ବେଲେ ମାମା, ଯେନ୍ଟା କି ମଦର ସାଇଡ୍ରୁ। ଆଉ ଗୁଟେ ବି ଅଛେ ଯେନ୍ ଜେନେରେସନ୍ ଗ୍ୟାପ୍ରେ ଗୁଟେ ଗୁନ୍ଦଲି ଯାଏସନ୍। ଏନ୍ତା ଥିବା, ଇଟା ଟ୍ରାଇଙ୍ଗଲ ଥିବା ଆଉ ସାର୍କେଲ ଥିବା। ବେଲେ ଇଟା କାଣା ରିପ୍ରେଜେଣ୍ଟ କରବେ? ଇଟାକେ ବ୍ରଦର ସିଷ୍ଟର ରିପ୍ରେଜେଣ୍ଟ କରବେ କି ହଜବେଣ୍ଡ ୱାଇଫ ରିପ୍ରେଜେଣ୍ଟ କରବେ? ଇଟାକେ ଦେଖୁନ୍ ଧ୍ୟାନ ଦେବେ। କାଣା ଯେ ମୁଇଁ ଆପଣମାନକେ କ୍ଲିୟର କରିଦଉଛେଁ। ବ୍ରଦର ସିଷ୍ଟର ବେଲେ କାଣା, ଇମାନଙ୍କର ନେ ଖାଲି ଟ୍ରାଇଙ୍ଗଲଟେ ଥିବା ଆର୍ ସର୍କଲଟେ ଥିବା ବେଲେ ବ୍ରଦର ଆଉ ସିଷ୍ଟର ବୋଲି କହେବେ ତେମେ କି, ବ୍ରଦର ଆଉ ସିଷ୍ଟର ବୋଲି। କିନ୍ତୁ ହଜବେଣ୍ଡ ଆର୍ ୱାଇଫ ଅଛେ ବେଲେ କାଣା କରବେ? ଏମାନକେ ସାଙ୍ଗେ ରଖବେ। ହଜବେଣ୍ଡ ଆର୍ ୱାଇଫଟା ସବୁବେଲେ ସାଙ୍ଗେ ରହବାର କଥା, ସେଥିଲାଗି ନା ପ୍ଲସ୍ ଚିହ୍ନଟି ଲଗେଇଦେବେ। ତ ଏଇଟା ହେଇଯିବା ହଜବେଣ୍ଡ ଆଉ ଏଇଟା ହେଇଯିବା ୱାଇଫ। ତ ବୁଝିପାରିଲେ? ଦେଖୁନ୍, ଧ୍ୟାନ ଦେବେ, ଇନେ ବ୍ରଦର ଆଉ ସିଷ୍ଟର, ଇ ଟ୍ରାଇଙ୍ଗଲ ହେ ବ୍ରଦର, ଯେନ୍ଟା ମେଲ୍ ହେ, ସିଷ୍ଟରଟା ଫିମେଲ୍ ହେ, ଟ୍ରାଇଙ୍ଗଲ ଆରୁ ସର୍କଲ ଅଛେ। ହଜବେଣ୍ଡ ୱାଇଫ ବି ଟ୍ରାଇଙ୍ଗଲ ଆର୍ ସର୍କଲ ଅଛେ, କିନ୍ତୁ ଦୁହିଟା ହଜବେଣ୍ଡ ଆର୍ ୱାଇଫ ହେ, ସବୁବେଲେ ଗୁଟେ ନେ ରହବାର କଥା, ସେଥିଲାଗି ପ୍ଲସ୍ ଚିହ୍ନଟେ ଆଡ୍ କରବେ। ତ ଇଟା ଥିଲା ସେ ବେସିକ୍, ଯେନ୍ଟା କି ବହୁତ ଲୋକ୍ ଇନେ ଟିକେ ଗୁନ୍ଦଲି ଯାଏସନ୍। ଆସୁନ୍ ଆମେ କିଛି ବେସିକ୍ କ୍ୱେଶ୍ଚନ୍ ଦେଖମା, ଆଉ ଇଟାକେ ଆମେ ବୁଝବାର୍ ଲାଗି ଚେଷ୍ଟା କରମା ଯେ ଫ୍ୟାମିଲି ଟ୍ରି କେନ୍ତା କରି କାମ କରସି କ୍ୱେଶ୍ଚନ୍ରେ। ତ ଦେଖୁନ୍, ବେସିକ୍ କ୍ୱେଶ୍ଚନ୍ରେ ଆରମ୍ଭ କରୁଛୁଁ ଆମେ। A is the father of B. A ଟା କାଣା ଏ? B ର ବାପା ଏ। A ଟା କିଏ ଏ? B ର ବାପା ଏ। ତ ଏଇନେ A ଆଉ B ଅଛନ୍ ଦୁଇ ଜଣ। ତ B ର ବାପା ଯଦି A ହେଲା, ତ ଜେନେରେସନ୍ ଗ୍ୟାପ୍ ଆକର୍ଡିଂ B ଟା ତାକର ସନ୍ ହେଇପାରେ କିମ୍ବା ଡଟର ହେଇପାରେ, ତଲେ ରହେବା, ଆଉ ଫାଦର ମଦର ତ ଉପରେ ରହେସନ୍, ଆକର୍ଡିଂ ଟୁ ଜେନେରେସନ୍ ଗ୍ୟାପ୍। ଆଉ ଇନେ କାଣା କହିଛେ? A is the father of B, ବୋଇଲେ A ଟା କିଏ? ଫାଦର ଏ। ଫାଦର ଏ ବୋଇଲେ ଆମେ ତାକର ଜାନି ପାରନା କି ନି କାଣା, ମାନେ ଜେଣ୍ଡର ହିସାବେ ମେଲ୍ ଏ କି ଫିମେଲ୍ ଏ? ଫାଦର ଟା କାଣା ଥିସନ୍? ମେଲ୍ ଥିସନ୍। ସେଥିର୍ଲାଗି ଆମେ A ର ଆମେ ତାର ଜାନି ପାରନା ଯେ ଇ ଜେଣ୍ଡର କାଣା ଏ। A ର ଖାଲି ଜେଣ୍ଡର ଜାନି ପାରନା, B ର ଆମେ ନି ଜାନବା। କ୍ୱେଶ୍ଚନ୍ ଆମକେ କାଣା କହିଛେ? A is the father of B. A ଟା B ର ବାପା ଏ। ତ A ର ଖାଲି ଆମେ ଜାନି ପାରନା ଯେ ମେଲ୍ ଏ ବୋଲିକରି, ତାକର ଜେଣ୍ଡର ଜାନି ପାରନା, B ର ଆମେ ନି ଜାନି। ତ ଇହାଦେ କ୍ୱେଶ୍ଚନ୍ କହିଛେ ଆମକେ, how is B related to A? How is B related to A? ଯେନ୍ B ଅଛେ, A ସହିତ ତାର ସମ୍ପର୍କ କାଣା, ତାର ସମ୍ବନ୍ଧ କାଣା? ତ ସେଟା ଆମକେ କହେବାର ଅଛେ। ବୋଇଲେ ତାର ଅର୍ଥ ଆମେ ଜେନେରାଲି କହେମା ବୋଇଲେ ଇନେ ତାର ଅର୍ଥ who is B? Who is B? ବୋଇଲେ ଇନେ B କିଏ? B ଟା କିଏ? ଦେଖୁନ୍ ତ, A ଠାନୁ B ନିକେ ଯିମା ବୋଇଲେ B କିଏ? B ଟା ହଉଛେ କାଣା? ତାକର ସନ୍ ବି ହେଇପାରେ, ତାକର ଡଟର ବି ହେଇପାରେ। କାଏଁ ମୁଇଁ କହେନି ସନ୍ ଆଉ ଡଟର ହେଇପାରେ ବୋଲି? ଆପଣ ମାନେ B କେ ଜାନିଛନ୍ କେଁ, ଇ ମେଲ୍ ଏ କି ଫିମେଲ୍ ଏ ବୋଲି? ଆପଣ ମାନେ ଜାନିଛନ୍ କେଁ B ଟା ମେଲ୍ ଏ କି ଫିମେଲ୍ ଏ? ନି ଜାନି। ନି ଜାନି ତ ଆମକେ ଇନେ B କେ ସନ୍ କେ ବି ନେଇ ପାରୁଁ, ଆଉ B କେ ଡଟର କେ ବି ନେଇ ପାରୁଁ। ବୁଝିପାରିଲେ? ତ ଇନେ how is B related to A ବୋଇଲେ B ଟା ତାକର ସନ୍ ବି ହେଇପାରେ ଆଉ B ଟା ତାକର ଡଟର ବି ହେଇପାରେ। ବୁଝିପାରିଲେ? ଯଦି ନି ବୁଝି ହେଲା ବୋଇଲେ ଆଗକେ ବି ବହୁତ କ୍ୱେଶ୍ଚନ୍ ଅଛେ, ତାହେଲେ ଧୀରେ ଧୀରେ କରି ବୁଝବେ। ଦେଖୁନ୍, A is the mother of B. A is the mother of B. ତ ଇନେ ଦେଖମା, A is the mother of B ବୋଇଲେ କାଣା? A ଟା B ର ମା। A is the mother of B ବୋଇଲେ କାଣା? A ଟା B ର ମା। ଇନେ ମା। ମା ବୋଇଲେ କାଣା? ଫିମେଲ୍। ତ ଆମେ ଇନେ A ର ଜାନିଛୁଁ, ତାମାନେ କାଣା ଏ ଯେ? ଆମେ କାଣା ଜାନିଛୁଁ ଇନେ? A ର ଜାନିଛୁଁ, ତାମାନେ କାଣା ଏ ଯେ? ବୋଇଲେ ସେ ଫିମେଲ୍ ଏ କି ମେଲ୍ ଏ? A is the mother of B. A ଟା କାଣା? ମା ଏ, ତ ଇ ଫିମେଲ୍ ଏ B ର। ତ ବୁଝିଗଲେ, ଜେନେରେସନ୍ ଗ୍ୟାପ୍ ହିସାବେ ମଦର ଉପରେ ଆଉ ତାକର ଚାଇଲ୍ଡ ମାନେ ତଲେ ରହେସନ୍। ତ ହେନ୍ତା ହିସାବେ ଆମେ ଦେଖମା, B କେ ଆମେ ଜାନିଛୁଁ କେଁ କାଣା ଏ ଯେ? B ଟା ତାକର ଡଟର ଏ କି ସନ୍ ଏ, ଆମେ ଜାନିଛୁଁ କେଁ? ନି ଜାନି। ତ ଇନେ ଆମେ କହିପାରମା ଯେ B ଟା ସନ୍ ବି ହେଇପାରେ କିମ୍ବା ଡଟର ବି ହେଇପାରେ। ବୁଝିପାରିଲେ? ତାପରେ ଦେଖମା ଆଗକେ, କ୍ୱେଶ୍ଚନ୍ ନମ୍ବର 3 କେ ଧ୍ୟାନ ଦେବେ। A is a son of B. A is a son of B. A is a son of B. ଦେଖୁନ୍, ଇନେ A ଟା ସନ୍ ଏ। କ୍ୱେଶ୍ଚନ୍ କାଣା କହୁଛେ? A is a son of B. B ର ସନ୍ ହଉଛେ A। B ର ସନ୍ ହଉଛେ A। ତ ଇନେ ଆମେ କାହାର ଜେଣ୍ଡର ଜାନିଛୁଁ? A ର ଜେଣ୍ଡର ଜାନିଛୁଁ, ଯେହେତୁ A ଟା ସନ୍ ଏ ନା, ସନ୍ ଏ ବୋଇଲେ ସେ କାଣା ଏ? ମେଲ୍ ଏ। A is a son of B. B ର ସନ୍ କିଏ ଏ? A। ତ ଆମେ ଖାଲି A ର ଜେଣ୍ଡର ଜାନିଛୁଁ ଯେ ସେ ପୁରୁଷ ଏ, ମେଲ୍ ଏ, ସେଥିର୍ଲାଗି ଆମେ ଟ୍ରାଇଙ୍ଗଲରେ ରଖିଦେନା। ତ ଆମେ B କେ ଜାନିଛୁଁ କେଁ କାଣା ଯେ? ତାକର ଜେଣ୍ଡର ଜାନିଛୁଁ କେଁ ଆମେ? ସେ ମେଲ୍ ଏ କି ଫିମେଲ୍ ଏ? ନି ଜାନି। ତ ତାକର ସନ୍ ଏ ବୋଇଲେ ଇନେ ତାମାନେ ତାକର ବାପା ବି ହେଇପାରନ୍, ଫାଦର ବି ହେଇପାରନ୍ କିମ୍ବା ମଦର ବି ହେଇପାରନ୍। ଯେହେତୁ ଆମେ ଜବ ତକ୍ ଜାନି ନି ପାରମା ଯେ ଇନେ କ୍ୱେଶ୍ଚନ୍ରେ ଆମକେ ନି କହିଥିବାର ତକ୍ ଫାଦର ଏ କି ମଦର ଏ ବୋଇଲେ ମେଲ୍ ଏ କି ଫିମେଲ୍ ଆମେ ନି କହେବାର ତକ୍, କ୍ୱେଶ୍ଚନ୍ ନି କହେବାର ତକ୍ ଆମେ ଜାନି ନି ପାରମୁ। ସେଥିର୍ଲାଗି ଫାଦର ବି କହିପାରମା, ମଦର ବି କହିପାରମା। ବୁଝିପାରିଲେ କଥାଟା? ହେନ୍ତା ନେକ୍ସଟ କ୍ୱେଶ୍ଚନ୍ ଦେଖ, A is a daughter of B. ଇନେ A କାଣା ହେଇଗଲା? ଡଟର ହେଇଗଲା। A is a daughter of B. ଇନେ A ଟା କାଣା ଏ? ଡଟର ଏ। ଡଟର ଏ ବୋଇଲେ କାଣା ଏ? ଫିମେଲ୍। ଫିମେଲ୍ କେ ଆପଣ ମାନକେ ମୁଇଁ କାଁ କହିଥିନି? ସର୍କିଲ୍ ରେ, ମେଲ୍ କେ ଟ୍ରାଇଙ୍ଗଲ ରେ। ତ ଇନେ ଫିମେଲ୍ ଏ, ସେଥିର୍ଲାଗି ସର୍କିଲ୍ ରେ ବନ୍ଦ କରିଦେନା। ଆପଣ ମାନେ ଇହାଦେ ଜାନିଛନ୍ କେଁ B ର ତାକର ଜେଣ୍ଡର ମେଲ୍ ଏ କି ଫିମେଲ୍ ଏ ଜାନିଛନ୍ କେଁ? ନି ଜାନି। ସେଥିର୍ ଲାଗି B ଟା ଇନେ ଫାଦର ବି ହେଇପାରନ୍ ଯଦି ମେଲ୍ ହେଲେ ଫାଦର ହେବେ, ଆଉ ଯଦି ଫିମେଲ୍ ହେଲେ ବେଲେ ମଦର ହେବେ। ବୁଝିପାରିଲେ କଥାଟା? A is a daughter of B। ଏ ଟା ବି ର ତାକର କାଣା ହେ? ଡଟର ହେ। ବୁଝିପାରିଲେ? ଏଇଟା ଚାରଟା, ଆଉ ବି ବହୁତଟେ ଅଛେ ଏକ୍ସାମ୍ପଲ ମାନେ ଆପଣମାନକେ ଦେବେ। ଆସନ୍ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, A and B are brothers। ଇନେ କାଣା ଅଛନ୍? ଏ ଆଉ ବି ଟା ଦୁଇଟା କାଣା ହେ? ଭାଇ ଭାଇ ହେ। ଭାଇ ଭାଇ ହେ ବେଲେ ଆମେ ଦୁଇଟାର ଜାନଛୁଁ କାଣା? ମେଲ୍ ବୋଲିକରି। ତ ଦେଖୁନ୍, ଇନେ ଦୁଇଟା ଭାଇ ଭାଇ ହେ ବେଲେ ମନେକର ଦୁଇଟାର ଜେଣ୍ଡର ଆମେ ଜାନନା, ଦୁଇଟା କାଣା ହେ? ମେଲ୍ ହେ। ଦୁଇଟା ଭାଇ ହେ ବେଲେ କାଣା? ମେଲ୍ ଏକା ଜେଣ୍ଡର ହେ। ବେସ୍। ଇନେ ଦେଖମା କ୍ୱେଶ୍ଚନ ନମ୍ବର 6 କେ ଦେଖୁନ୍। A is a brother of B। ଇନେ ଯେନ୍ ଏ ଆଉ ବି ଅଛନ୍, ଆପଣମାନେ ଇନେ ଯେନ୍ଟା କି ବି ଲେଖିପାରୁନ୍। ଇନେ ବି କେ ଲେଖୁନ୍ ପହଲା, ତାପରେ ଏ କେ ଲେଖୁନ୍, କିଛି ଫରକ ନି ପଡ଼େ, ଯାହାକେ ଯେନେ ଲେଖିପାରୁନ୍। ଏ ଆଉ ବି ଲେଖିନି। A is a brother of B। ଏ ଟା କାଣା ହେ? ବି ର ଭାଇ ହେ, ବ୍ରଦର ହେ ନା? ଏ ଟା କାଣା ହେ? ବି ର ଭାଇ ହେ। ଯଦି ଭାଇ ହେ ବେଲେ ଆମେ ଇତାର ଜେଣ୍ଡର ଜାନନା। କାହାର ଜେଣ୍ଡର ଜାନନା? ଏ ର। ଏ ଟା ବ୍ରଦର ହେ ବେଲେ ଏ ର ଜେଣ୍ଡର ଜାନନା, ଇ ମେଲ୍ ହେ ବୋଲିକରି। କିନ୍ତୁ ବି ର ଜେଣ୍ଡର ଜାନଲେ କେଁ? ବି ର ଜେଣ୍ଡର ନି ଜାନି। ତ ବି ର ଜେଣ୍ଡର କେ ଆମେ ସିଷ୍ଟର ବି ନେଇ ପାରୁଁ କିମ୍ବା ବ୍ରଦର ବି ନେଇ ପାରୁଁ। ଦୁଇଟା ଭାଇ ଭାଇ ବି ହେଇପାରନ୍ କି ଭାଇ ଭଉଣୀ ବି ହେଇପାରନ୍। ବୁଝିପାରିଲେ? A is a brother of B। ଖାଲି ଆମକେ କ୍ୱେଶ୍ଚନ କହିଛେ ଯେ ଏ ର ଜେଣ୍ଡର ଜାନିଛୁ ବୋଲିକରି, ଏଟା ବ୍ରଦର ହେ ବୋଲି, କିନ୍ତୁ ବି ର ଆମେ ନି ଜାନି। ବୁଝିପାରିଲେ? କ୍ୱେଶ୍ଚନ ନମ୍ବର 7 କେ ଧ୍ୟାନ ଦେଇକରି ଶୁନବେ। A is a brother of B। ଇନେ ଯେନ୍ ଏ ଆଉ ବି ଅଛନ୍, ତ ଇନେ କାଣା କହିଛେ? A is a brother of B। ତ ବି ର ଭାଇ କିଏ? ଏ। ଆମେ ଇତାର ଜେଣ୍ଡର ଜାନନା। କ୍ୱେଶ୍ଚନ ଆଗକେ ବି ଅଛେ ତେଲ୍। B is a sister of A। ଯେନ୍ ବି ଟା ସେ ଏ ର କାଣା? ସିଷ୍ଟର ହେ। B is a sister of A। ବି ଟା ହଉଛେ ଏ ର ସିଷ୍ଟର ହେ। ସେଥିର୍ଲାଗି ସିଷ୍ଟର ହେ ବୋଲିକରି ଆମେ କାଏଁଥି ରଖମା? ସର୍କଲ ଭିତରେ ରଖମା। ମୁଇଁ କହିଥିଲି ନା, ମେଲ୍ ହେଲା ବେଲେ ଟ୍ରାଇଙ୍ଗଲ ଭିତରେ, ଫିମେଲ ହେଲା ବେଲେ ସର୍କଲ ଭିତରେ। ତ ଇ କ୍ୱେଶ୍ଚନ ଆପଣମାନେ କ୍ଲିୟର କରିଥିବା। A is a brother of B। ଏ ଟା ବି ର ଭାଇ ହେ, ଭାଇ ହେ ବେଲେ ଟ୍ରାଇଙ୍ଗଲ ରେ। B is a sister of A। ଯଦି ବି ଟା ଇନେ ସିଷ୍ଟର ହେ ବେଲେ କାଣା ଥି ରଖବେ? ସର୍କଲ ରଖବେ, ଯେହେତୁ ଫିମେଲ ହେ। ଦେଖୁନ୍, କ୍ୱେଶ୍ଚନ ନମ୍ବର 8 କେ ଦେଖୁନ୍। A is the wife of B। ଇଟା ବହୁତ important question. A is the wife of B। ଯେନ୍ ଏ ଅଛେ, ସେ ବି ର କାଣା ହେ? ୱାଇଫ ହେ। ଦେଖୁନ୍, ଧ୍ୟାନ ଦେବେ। A is the wife of B। ଏ ଟା କାଣା ହେ? ବି ର ୱାଇଫ ହେ। ୱାଇଫ, ଯଦି ୱାଇଫ ବେଲେ କାଣା ହେବେ? ସର୍କଲ ରଖବାର ପଡ଼ବା ଆମକେ। ଯଦି ଏ ଟା ୱାଇଫ ହେଲା, ବେଲେ ଇଟାକେ ଆମକେ ସର୍କଲ ରଖବାର ପଡ଼ବା ନା, ଯେହେତୁ ଫିମେଲ ହେ। ୱାଇଫ ମାନେ କାଣା? ଫିମେଲ ଥିସନ୍। ଯଦି ଇ ୱାଇଫ ହେଲା, ବେଲେ ଇତାରଟା ଆମକେ କହବାର ପଡ଼ବା କେଁ? ହଜବେଣ୍ଡ ଆର୍ ୱାଇଫ ହେବେ ନା। ଯଦି A is the wife of B, ବି ର ୱାଇଫ ଏ ହେ, ବେଲେ ବି କେ ହଜବେଣ୍ଡ ହେବାର ପଡ଼ବା, ନାଇଁ ତ ୱାଇଫ ଥୋଡ଼ି ନା ହେଇପାରବା। ଆଉ ଏନ୍ତା ଲେଖିଦେଲେ ବେଲେ ଦେଖୁନ୍, ଇନେ ବ୍ରଦର ସିଷ୍ଟର ବି ବୋଲିଦେବେ ଆପଣମାନେ। ମୁଇଁ ଯେନ୍ ଆଗଲିନୁ କନସେପ୍ଟ ବୁଝେଇଥିଲି, ଇନେ ଦେଖୁନ୍, ଇଟା ଗୁଟେ ମେଲ୍ ଅଛେ, ଫିମେଲ ଅଛେ, ବେଲେ ଇଟା ବ୍ରଦର ସିଷ୍ଟର ହେଲେ। କିନ୍ତୁ ଇନେ ହଜବେଣ୍ଡ ୱାଇଫ ର ରିଲେସନ ଅଛେ, ତ ଇନେ ବି ଆପଣମାନେ ବ୍ରଦର ସିଷ୍ଟର କହିଦେବେ। ସେଥିର୍ଲାଗି ମୁଇଁ କହିଥିଲି ଯେ ପ୍ଲସ୍ ଚିହ୍ନ ଲଗାବେ, ହଜବେଣ୍ଡ ଆର୍ ୱାଇଫ କେ ସବୁବେଲେ ସାଙ୍ଗେ ରହିବାର କଥା। ସେଥିର୍ଲାଗି A is the wife of B। ତ ଏ ଟା କାଣା ହେ? ବି ର ୱାଇଫ ହେ, ସେଥିର୍ଲାଗି ଆମେ ପ୍ଲସ୍ ରଖିଦେମା। ଇଟା ୱାଇଫ ହେ ଆଉ ଇଟା ହଜବେଣ୍ଡ ହେ। ତ ଇଟା ଆପଣମାନେ ଆଶା କରୁଛେଁ ଯେ ବୁଝିଥିବେ। ଶୁନ୍, ଆଉ କିଛି ବେସିକ କ୍ୱେଶ୍ଚନ ଦେଖମା। A is the paternal uncle of B। ଦେଖୁନ୍, ଇହାଦେ ପ୍ୟାଟର୍ନାଲ ମେଟର୍ନାଲ ୱାର୍ଡ ଆସିଗଲା। ପ୍ୟାଟର୍ନାଲ ଅଙ୍କଲ ହେ ବେଲେ କାଣା? ବେଲେ father side. A is the paternal uncle of B। ବି ର ପ୍ୟାଟର୍ନାଲ ଅଙ୍କଲ ଆମକେ ବନାବାର ଅଛେ। ତ ବି ର ଯେତେବେଲେ ପ୍ୟାଟର୍ନାଲ ଅଙ୍କଲ ବନାବେ, ତ ବି ର ତାକର ବାପା ଥିବେ, ବି ର ତାକର ବାପା ଥିବେ, ଆର୍ ବାପାର ଭାଇ କେ କହେସନ୍ ପ୍ୟାଟର୍ନାଲ ଅଙ୍କଲ, ଯେନ୍ଟା କି ଆମେ କାକା କହେସୁଁ। ବୁଝିପାରିଲେ? ପ୍ୟାଟର୍ନାଲ ଅଙ୍କଲ ବେଲେ କାଣା? ବାପା ଘର ତାକର ଭାଇ। ତ ବି ର ତାକର ବାପାର ଭାଇ କେ ପ୍ୟାଟର୍ନାଲ ଅଙ୍କଲ କହେବା, ବି। ତ ଇଟା ହେଇଯିବା ସେ ଏ। ବୁଝିପାରିଲେ? ପ୍ୟାଟର୍ନାଲ ଅଙ୍କଲ କେନ୍ତାରେ ବନାବେ ବି ର? ବି ର ପହଲା ତାକର ବାପା ବନାବେ, ତାକର ବାପାର ଭାଇ କେ ବି ଟା କାଣା କହେବା? ପ୍ୟାଟର୍ନାଲ ଅଙ୍କଲ, ଯେନ୍ଟା କି କାକା କହେସନ୍। ତ ବୁଝିପାରିଲେ? ଏଟାକେ ଆମେ ଲେଖିଦେମା ଏଇନେ, ଓଡ଼ିଆରେ ଯଦି ଲେଖିଦେମା ବେଲେ କାକା। କାକା କାହାକେ କହେସନ୍? ପ୍ୟାଟର୍ନାଲ ଅଙ୍କଲ କେ। ହେନ୍ତା ସେମ୍ ଇନେ ଦେଖମା। A is the maternal uncle of B। ଇହାଦେ ଆମେ ବି ର ମ୍ୟାଟର୍ନାଲ ଅଙ୍କଲ ବନାମା। ବି ର ମ୍ୟାଟର୍ନାଲ ଅଙ୍କଲ ବେଲେ କାଣା? ବି ର ମ୍ୟାଟର୍ନାଲ ଅଙ୍କଲ ବେଲେ କାଣା? ମା ର ଭାଇ କେ ମ୍ୟାଟର୍ନାଲ ଅଙ୍କଲ ବୋଲବା। ଇନେ ଯେନ୍ତା ବାପାର ଭାଇ କେ ପ୍ୟାଟର୍ନାଲ ଅଙ୍କଲ ବୋଲୁଥିଲା, ଇନେ ବି ଟା ମା ର ଭାଇ କେ ମ୍ୟାଟର୍ନାଲ ଅଙ୍କଲ ବୋଲବା। ତ ପହଲା ତାକର ମା ବନାବାର ପଡ଼ବା, ବି ର ମା, ଆର୍ ତାକର୍ ମାର ଭାଇ, ତାକର୍ ମାର ଭାଇ, ଯେନ୍ଟା କି କିଏ ହେବା ଇନେ? ଏ ହେବା। A is the maternal uncle of B. B ର ମ୍ୟାଟର୍ନାଲ ଅଙ୍କଲ କିଏ? ଏ। ତ ଇନେ କାଣା? ମ୍ୟାଟର୍ନାଲ ଅଙ୍କଲ ବେଲେ କାଣା ଇନେ? ତାକର୍ ମାମା। ଓଡ଼ିଆରେ କହେମା ଆମେ କାଣା? ମାମା। ଇନେ ମ୍ୟାଟର୍ନାଲ ଅଙ୍କଲ ବେଲେ କାଣା ହେଇଯିବା? ମାମା। ତ ମାର ଭାଇକେ ଆମେ କହେସୁଁ ମାମା, ଆଉ ବାପାର ଭାଇକେ କହେସୁଁ ଆମେ କାକା। ବୁଝିପାରିଲେ? ପାଟର୍ନାଲ ଅଙ୍କଲ ଆଉ ମ୍ୟାଟର୍ନାଲ ଅଙ୍କଲ ଆପଣମାନେ ଇହାଦେ ଭଲସେ ବୁଝିଥିବେ। ଇନକେ ଦେଖୁନ୍, A is the grandfather of B. ଇନେ ଯେନ୍ GF ଲେଖା ହେଇଛେ, ଇଟା ହଉଛେ grandfather. A is the grandfather of B. ତ ଆମେ B ର ଗ୍ରାଣ୍ଡଫାଦର A କେ କେନ୍ତା ବନାମା? B ର ଗ୍ରାଣ୍ଡଫାଦର A କେ କେନ୍ତା ବନାମା? ଗ୍ରାଣ୍ଡଫାଦର ବେଲେ ଆମର ଅଜା। ଗ୍ରାଣ୍ଡଫାଦର ବନାବାର ଅଛେ ବେଲେ ପହଲା ଆମର ବାପାର ବାପା ବନାମା। ବାପାର ବାପାକେ ତ ଅଜା ବୋଲା ଯାଏସି। ଯଦି ଆପଣମାନେ ନିଜେ B ଏ, ତ ଆପଣଙ୍କର ବାପାର ବାପାକେ ଆପଣମାନେ କାଣା କହେବେ? ଗ୍ରାଣ୍ଡଫାଦର, ଅଜା କହେବେ। ହେନ୍ତା ତ B ର ଅଜା କିଏ ହେଇଯିବା? A ହେଇଯିବା। ଇଟା ହେଇଯିବା ଗ୍ରାଣ୍ଡଫାଦର, ଏଟା। ଇଟାକେ କହେବେ ଅଜା। ବୁଝିପାରିଲେ? ସେମ୍ ଏନ୍ତା ଇ କ୍ୱେଶ୍ଚନ କେ ଦେଖୁନ୍, ଇନେ ଗ୍ରାଣ୍ଡଫାଦର ଲେଖିଦେଲା, ସାଧାରଣତଃ ଇଟାକେ ଅଜା ଏକା ନିଆଯିବା, ଆଉ ପାଟର୍ନାଲ ଗ୍ରାଣ୍ଡଫାଦର ଲେଖିଲେ ବି ଚଲବା। A is the maternal grandfather. ଖାଲି ଗ୍ରାଣ୍ଡଫାଦର ଲେଖା ହେଇଛେ ବେଲେ ଏଟା ବାପା ସାଇଡ୍ ବୋଲି ଜାନି ପାରବେ ନା, ପାଟର୍ନାଲ ଲେଖା ହେଇଥିଲେ ବି ଚଲବା। ମ୍ୟାଟର୍ନାଲ ଲେଖା ହେଇଗଲା ବେଲେ ମୁଇଁ କହିଥିନି ମଦର ସାଇଡ୍ ବୋଲିକରି। ତ ଇଟା ମାର ବାପାକେ ଆମେ ମ୍ୟାଟର୍ନାଲ ଗ୍ରାଣ୍ଡଫାଦର କହେମା। ଇଟା କେନ୍ତା ଲେଖମା? ଦେଖୁନ୍, B ର ହେଲା, B ର ତାକର୍ ମା, ମାର ତାକର୍ ବାପା, ଯେନ୍ଟା କି ଇନେ ସେ A ରହେବେ। ଇହାଦେ ଇନେ କାଣା କହିଛେ? A is the maternal grandfather. ବେଲେ B ର ତାକର୍ ମାର ତାକର୍ ବାପା, ଇମାନକେ କହେମା ଆମେ ନାନା କହେସୁଁ ସାଧାରଣତଃ, ଯେନ୍ଟା କି ଓଡ଼ିଆରେ ନନା ବୋଲସନ୍ ସାୟଦ। ତ ମ୍ୟାଟର୍ନାଲ ଗ୍ରାଣ୍ଡଫାଦର ହେଟା ହେବେ କେନ୍ଟା? B ର ତାକର୍ ମାର ତାକର୍ ବାପାକେ ନନା, ଯେନ୍ଟା କି ଆମେ କହେମା ମ୍ୟାଟର୍ନାଲ ଗ୍ରାଣ୍ଡଫାଦର। ଆସୁନ୍, ଇମ୍ପୋର୍ଟାଣ୍ଟ ବେସିକ୍ କ୍ୱେଶ୍ଚନ ଦେଖମା। ଇମ୍ପୋର୍ଟାଣ୍ଟ ବେସିକ୍ କାଏଁ କହୁଛେ ଆମେ, ଧ୍ୟାନ ଦେଇକରି ଇନେ ଦେଖବେ। ଯେହେତୁ ଇନେ ଡାଇରେକ୍ଟ ରିଲେସନ ନାଇଁ ନ, ଆମକେ ରିଲେସନ କେ ଆଡ୍ କରି କରି ବାହାର କରବାର ପଡ଼ବା। ତ ପହଲା, A is a son in law of B. ଏଟା କାଣା ଏ? Son in law of B. B ର ସନ୍ ଇନ୍ ଲ ଏ। ତ B ର ସନ୍ ଇନ୍ ଲ ଆମେ ଯେତେବେଲେ ବନାମା, B ତ ଇନେ ରହେବା, ତାକର୍ ସନ୍ ଇନ୍ ଲ ବନାବାର ଅଛେ ବେଲେ ତାକର୍ ଦାମାଦ, ଜୋଇଁ ଯେନ୍ଟା ବୋଲସନ୍। ତ ଦାମାଦ ବନାବା ବେଲେ ତାକର୍ ପହଲା ଗୁଟେ ଝିଅଟେ ଥିବାର କଥା, ତାକର୍ ଝିଅ ତଲେ ବନବା, ତାକର୍ ଝିଅର ତାପରେ କାଣା କରବେ? ତାକର୍ ଡଟରର ବିହା କରିଦେବେ ବେଲେ ହଜବେଣ୍ଡ ହେଇଯିବା। ତାପରେ ଯାଇକରି B ର ସିନା ତାକର୍ ଦାମାଦ ସନ୍ ଇନ୍ ଲ ବନବା, ହେ କି ନି ସେ? ତ ଆମକେ କାଣା, A is a son in law of B. B ର ଯଦି ଆମକେ ତାକର୍ ଜୋଇଁ ବନାବାର ଅଛେ ବେଲେ, ତାକର୍ ସନ୍ ଇନ୍ ଲ ବନାବାର ଅଛେ ବେଲେ, ପହଲା ତାକର୍ ଝିଟେ ଥିବାର କଥା, ସେ ଝିକେ ବିହା କରବାର ପଡ଼ବା। ତ ମ୍ୟାରେଜ୍ କରିଦେବେ, ଯାହାକେ ମ୍ୟାରେଜ୍ କରବେ ସେଟା ହେଇଯିବା ତାକର୍ କାଣା? ସନ୍ ଇନ୍ ଲ। ତ ଇନେ ସେ A ହେଇଯିବା, ଇଟା କାଣା? ସନ୍ ଇନ୍ ଲ। ତ ଇନେ ଆପଣମାନେ କହିପାରବେ କି B କାଣା ହେଇପାରବା ଯେ? ଇଟା ତ A ତ ଇନେ B ର କାଣା ଲାଗଲା? Son in law, son in law. ତ B କାଣା ହେଇପାରବା? B ଟା କାଣା ହେଇପାରବା? ତାକର୍ ଶାଶ୍ ବି ହେଇପାରବା। ଇନେ ତାକର୍ କାଣା ହେଇପାରବା? ଶାଶ୍, ହିନ୍ଦୀରେ ଲେଖି ଦଉଛେଁ, ଶାଶ୍ ବା ଶ୍ୱଶୁର। ଶାଶ୍ ଶ୍ୱଶୁର ଦୁଇଟା ହେଇପାରବେ, ବୁଝିପାରିଲେ କି ନି? ତ A is a son in law of B. ତ B ର ତାକର୍ ଗୁଟେ ଝିଅଟେ ଥିବାର ପଡ଼ବା, ସେ ଝିଅ ସାଙ୍ଗେ ତାପରେ ମ୍ୟାରେଜ୍ ଯାହାକେ କରାବେ, ସେଟା B ର ହେଇଯିବା କାଣା? ସନ୍ ଇନ୍ ଲ। ହେନ୍ତା କରି ଆମକେ ବନାବାର ପଡ଼ବା, ବଲେ ଏଟା ଇନଡାଇରେକ୍ଟ ରିଲେସନ ଅଛେ। ଇନେ ହେନ୍ତା ସେମ୍ ବୁଝିବେ, ଏଟା ଯେନ୍ତା ଆମେ କରନା 13 ନମ୍ବର, କ୍ୱେଶ୍ଚନ ନମ୍ବର 14 କେ ଧ୍ୟାନ ଦଉ। ଇହାଦେ A is a daughter in law of B. ଇହାଦେ A କେ ଆମକେ ଡଟର ଇନ୍ ଲ ବନାବାର ପଡ଼ବା, ବଲେ ତାକର୍ ବହୁ, ପୁତ୍ରବଧୂ ଯେନ୍ଟା କି ହିନ୍ଦୀରେ କହେସନ୍। A is a daughter in law, ବଲେ ଇହାଦେ ଆମକେ A K daughter in ଲ ବନାମା। ତ ଇନେ B ର ହେଲା, ତାକର୍ ଯେନ୍ ଡଟର ଇନ୍ ଲ ବନାବାର ଅଛେ ବଲେ ତାକର୍ ସନ୍ଟେ ଥିବାର କଥା। ସନ୍ଟେ ଥିଲେ ସିନା ଜଣେକେ ବିହା କରାବେ ଗୁଟେ ଟୁକେଲ୍ କେ, ତାପରେ ଯାଇକରି ସେ ଡଟର ଇନ୍ ଲ ବହୁଟେ ଆନବେ ଘରକେ, ଯେନ୍ଟା କି ପୁତ୍ରବଧୂ ବୋଲସନ୍। ତ B ର ତାକର୍ କାଣା ଇଟା? ସନ୍। ଇ ସନ୍ ସାଙ୍ଗେ ତାମାନେ ଯେତେବେଲେ ଗୁଟେ ଫିମେଲ୍ କେ ମ୍ୟାରେଜ୍ କରିଦେବେ, ସେଟା ହେଇଯିବେ ତାକର୍ ପୁତ୍ରବଧୂ, ଯେନ୍ଟା କି ଆମେ ଡଟର ଇନ୍ ଲ ଇଂଲିଶରେ କହେସୁଁ। ବୁଝିପାରିଲେ? A କେ ଆମକେ B ର ଡଟର ଇନ୍ ଲ ବନାବାର ଅଛେ ବଲେ ପହଲା ତାକର୍ ସନ୍ଟେ ଥିବାର କଥା, ତାକର୍ ସନ୍ କେ ମ୍ୟାରେଜ୍ କରାବେ ଗୁଟେ ଫିମେଲ୍ ସାଙ୍ଗେ ବଲେ ସେ ହେଇଯିବେ B ର କାଣା? ଡଟର ଇନ୍ ଲ। ବୁଝିପାରିଲେ? ତ ଏଟା ଇନେ କାଣା ହେଇଗଲା? ଡଟର ଇନ୍ ଲ, ଡଟର ଇନ୍ ଲ। ଆଉ ବି ଟା କାଣା ହେଇପାରବା? ବି ଟା ଇନେ ସେମ୍ ଶାଶ ବି ହେଇପାରବେ ଆଉ ଶଶୁର ବି ହେଇପାରବେ। ବୁଝିପାରିଲେ କଥାଟା? ବି ଟା ଇନେ ଶାଶ ବି ହେଇପାରବା, ଶଶୁର ବି ହେଇପାରବା। ଯେହେତୁ ଆମକେ ଇନେ ଜେଣ୍ଡର ନି କହି, ଆମେ ଖାଲି ଏ ର ଜେଣ୍ଡର ଜାନିଛୁଁ, ବି ର ଜେଣ୍ଡର, ଇତାର ଜେଣ୍ଡର ଜାନିଛୁଁ, ବି ର ଆମେ ନି ଜାନି କନଫର୍ମ। ଇନେ ଶାଶ ବି ହେଇପାରନ୍, ଶଶୁର ବି ହେଇପାରନ୍। ବୁଝିପାରିଲେ କଥାଟା? ତ ହେନ୍ତା ସେମ୍ ଇନକେ ଦେଖମା ଇହାଦେ। ତ କ୍ୱେଶ୍ଚନ ନମ୍ବର 15 କେ ଦେଖୁନ୍, A is the father-in-law of B। ଇନେ କ୍ୱେଶ୍ଚନ କେ ଧ୍ୟାନ ଦେଇକରି ବୁଝିବେ। A is the father-in-law of B। ଇନେ ଦୁଇଟା ପସିବିଲିଟି ହେଇପାରବା। ଏ ଟା father-in-law of B, B ର ଫାଦର ଇନ୍ ଲ ହେ। B ର ଯଦି ଆମକେ ଫାଦର ଇନ୍ ଲ ବନାବାର ଅଛେ, ତ B କେ ଭାବି ନୁନ୍, B ଯଦି ଫିମେଲ ହେଲା, ତ ଇତାକେ ଜଣେ ମେଲ୍ ସାଙ୍ଗେ ମ୍ୟାରେଜ୍ କରାବାର ପଡ଼ବା। B ଯଦି ଫିମେଲ ହେଲା, ତ ଇତାକେ ଗୁଟେ ମେଲ୍ ସାଙ୍ଗେ ମ୍ୟାରେଜ୍ କରାବାର ପଡ଼ବା। ଆର୍ ତାକର ଯେହେତୁ ଇନେ ଫାଦର ଇନ୍ ଲ ବନାବାର ଅଛେ, ଆର୍ ଫାଦର ଇନ୍ ଲ ବଲେ ଆପଣମାନେ ତ ଜାନୁଥିବେ ନା, ଫାଦର ଇନ୍ ଲ ବଲେ ଗୁଟେ ମେଲ୍ ହେ ବୋଲିକରି, ଯେନେ କି ଶଶୁର କହେସନ୍। ତ B ଯଦି ଫିମେଲ ହେଲା, ତ ଗୁଟେ ପିଲା ସାଙ୍ଗେ ମ୍ୟାରେଜ୍ କରାବେ, ସନ୍ ଗୁଟେ ସାଙ୍ଗେ ମ୍ୟାରେଜ୍ କରାବେ, ତାକର ବାପାକେ B କାଣା କହେବା? ତାକର ବାପାକେ B କାଣା କହେବା? ଶଶୁର। ତ A is the father-in-law of B। ତ ଇନେ A ଟା ହେଇଯିବା କାଣା? ଶଶୁର। ବୁଝିପାରିଲେ? ଆଉ ଗୁଟେ କେସ୍ ବି ହେଇପାରବା, ୟା ଫିର୍ 2 ନମ୍ବର କେସ୍ ଆମେ କାଣା କହିପାରମା? ଦେଖୁନ୍, ଯଦି ଇନେ B mail ହେଇଥିତା, ତ ଫିମେଲ କେ ମ୍ୟାରେଜ୍ କରିଥିତେ। B ଯଦି ମେଲ୍ ହେଇଥିତା, ଫିମେଲ କେ ମ୍ୟାରେଜ୍ କରିଥିତେ, ଆଉ ଫିମେଲ ର ତାକର ବାପାକେ କାଣା B କାଁ ବଲବା? ଫାଦର ଇନ୍ ଲ ଏକା ବଲବା, ସେମ୍ ହେବା ନ। ଇନେ ବି କାଣା? ଇନେ ବି ଶଶୁର ଏକା ହେବା ନ, ଯେନ୍ଟା କି ଇନେ A ଅଛେ, ଶଶୁର। ବୁଝିପାରିଲେ ମୋର୍ କଥାଟା? ଯଦି ବୁଝି ନି ପାରିଲେ ଆଉ ଥରେ ଧ୍ୟାନ ଦଉନ୍। A is the father-in-law of B। B ର ତାକର ଶଶୁର ବନାବାର ଅଛେ। B ର ଶଶୁର କେନ୍ତା ହିସାବେ ବନେଇ ପାରବେ? B ଯଦି ଫିମେଲ ହେଲା, ମେଲ୍ କେ ମ୍ୟାରେଜ୍ କରବା, ଆଉ ମେଲ୍ ର ଯେନ୍ ତାକର ବାପାକେ ତ ଶଶୁର ବଲବା ନା, ତ ହେନ୍ତା ହିସାବେ ବନେଇ ପାରମା। ୟା ଫିର୍ B mail ବି ତ ହେଇପାରବା, ଆମେ ତ ଜାନିନି ନା B ଟା ମେଲ୍ ହେ କି ଫିମେଲ୍ ହେ ଯେ। B ଯଦି ମେଲ୍ ହେଇଗଲା, ତ ତାକର ୱାଇଫ ଯେଟା ମ୍ୟାରେଜ୍ କରବେ, ୱାଇଫ ର ତାକର ବାପାକେ ବି ତ ଶଶୁର ଏକା କହେବେ। ବେସ୍, ହେଥିର୍ ଲାଗି ନା ଦୁଇଟା କେସ୍ ରେ ଶଶୁର ଏକା ହେଇଯିବା। ବୁଝିପାରିଲେ? ଫାଦର ଇନ୍ ଲ ଏକା ଆମକେ ବାହାର କରବାର ଥିଲା। କ୍ୱେଶ୍ଚନ ନମ୍ବର 16 କେ ବି ଧ୍ୟାନ ଦେବେ, ଯେହେତୁ ଇନେ ବି ହେନ୍ତା ଏକା ସେମ୍ ହେବା, ଦୁଇଟା ପସିବିଲିଟି ଇନେ ବି ବନବା। ଦେଖୁନ୍, A is the mother-in-law of B। A is the mother-in-law of B। ବଏଲେ A କେ ଆମକେ B ର ମଦର ଇନ୍ ଲ ବନାବାର ଅଛେ, ବଏଲେ ତାକର ଶାଶ ବନାବାର ଅଛେ। ତ ହେନ୍ତା ସେମ୍ ଇନେ B ଯଦି ଫିମେଲ ହେତେ, B ଯଦି କାଣା ହେତେ? ଫିମେଲ ହେତେ, ବଏଲେ B ଯଦି ଫିମେଲ ହେତେ, ତ ଇନେ ଆମକେ ମ୍ୟାରେଜ୍ କରାବାର ପଡ଼ବା କାହାକେ? ଗୁଟେ ମେଲ୍ କେ। ଆର୍ ଆମକେ କାଣା ବନାବାର ଅଛେ? ମଦର ଇନ୍ ଲ। ମଦର ଇନ୍ ଲ ବଏଲେ ଯଦି B female ହେଲେ ଗୁଟେ ଜଣେକେ ମ୍ୟାରେଜ୍ କରଲେ ତାକର ଗୁଟେ ସନ୍ କେ ମ୍ୟାରେଜ୍ କରିଥିବେ, କିଏ ଗୁଟେ ଉପରେ ଆସବା ଯେ, ଆର୍ ମଦର ଇନ୍ ଲ ବନାବାର ଅଛେ ବଏଲେ କାଣା? ମଦର ଇନ୍ ଲ ବଏଲେ ଆପଣମାନେ ବୁଝୁଥିବେ, ଇ ଗୁଟେ ଫିମେଲ ହେଇଥିବେ ବୋଲି, ଇ ଗୁଟେ ଫିମେଲ ହେଇଥିବେ ବୋଲି। ତ ଇନେ ଯେନ୍ A ଆସବେ ସେଟା ହେଇଯିବା କାଣା? ମଦର ଇନ୍ ଲ। ବଏଲେ ଆପଣମାନେ ବୁଝିପାରିଲେ। ଦେଖୁନ୍, A is the mother-in-law of B। B ଯଦି ଫିମେଲ ହେଲେ ତ ଗୁଟେ ମେଲ୍ କେ ତ ମ୍ୟାରେଜ୍ କରବେ, ଆଉ ମେଲ୍ ର ତାକର ମା କେ ତ ମଦର ଇନ୍ ଲ ବଲବେ ନା, ଯେନ୍ଟା କି ଶାଶ ବଲସନ୍। ବୁଝିପାରଛନ୍ ମୋର୍ କଥାଟା? ଯଦି ଆପଣମାନେ ଇନେ ନିଜକେ ଇମାଜିନ୍ କରୁନ୍ ଯେ ଇନେ ଫିମେଲ ଟେ ଅଛେ, ଫିମେଲ ଟେ ଅଛେ, ଫିମେଲ କାହାକେ ମ୍ୟାରେଜ୍ କରବା? ମେଲ୍ କେ। ଆର୍ ତାକର ଇ ମେଲ୍ ର ମା କେ ତ ଶାଶ ବଲସନ୍। ତ ହେନ୍ତା ହିସାବେ ଇ ଯଦି ଫିମେଲ ହେଲେ ଆଉ ଇଟା ମେଲ୍ କେ ମ୍ୟାରେଜ୍ କରବେ, ତାକର ମା କେ ଶାଶ ବଲବେ, ସିଧା କଥା। ୟା ଫିର୍ 2 ନମ୍ବର ଆମେ ଏନ୍ତା ବି କହିପାରମା, ପିଲା ବି ତ ହେଇପାରବା ଇ ଜାଗାରେ, ଇ B ଜାଗାରେ। ଯଦି B ଟା ବୟ ହେଇଥିତା, ବଏଲେ ଗୁଟେ ମେଲ୍ ଟେ ହେଇଥିତା, ତ ତାପରେ ଫିମେଲ କେ ଗୁଟେ ମ୍ୟାରେଜ୍ କରିଥିତା। ଆର୍ ଫିମେଲ ର ତାକର ମା କେ ବି ତ ଶାଶ କହିପାରବା, ଫିମେଲ ର ତାକର ମା କେ ବି ତ ଶାଶ କହିପାରବା। ତ ଏ ଜାଗାରେ ଇନେ ବି କାଣା ହେଇଯିବା? ଶାଶ। ବୁଝିପାରିଲେ? ଯେନ୍ଟା କି ଶାଶ ବଏଲେ କାଣା? ମଦର ଇନ୍ ଲ। ଆର୍ ଇନେ କାଣା ହଉଥିଲା? ଫାଦର ଇନ୍ ଲ। ବୁଝିପାରିଲେ ମୋର୍ କଥାଟା? ଦେଖୁନ୍, ଇନେ ଯଦି ଫିମେଲ ହେଲା ତ ମେଲ୍ କେ ମ୍ୟାରେଜ୍ କରବା, ଆଉ ତାକର ମା କେ ବି ଶାଶ ଏକା ବଲବା। ଇନେ ଯଦି ମେଲ୍ ହେଲା, ଫିମେଲ କେ ମ୍ୟାରେଜ୍ କରବା, ଆର୍ ତାକର ମା କେ ବି କାଣା କହେବା? ଶାଶ ଏକା କହେବା। ବୋଲେ ଇ ପଏଣ୍ଟ ଏଇଟା ସାଟିସ୍ଫାଏ ହଉଛେ। A is the mother-in-law of B। ଇନେ ବି A ଟା ମଦର ଇନ୍ ଲ ହଉଛେ କାହାର? B ର। ଇନେ ବି ମଦର ଇନ୍ ଲ ହଉଛେ କାହାର? B ର। ବୁଝିପାରିଲେ କଥାଟା? ଆଶା କରୁଛୁଁ ଯେ ଆପଣମାନକେ ଆମର ବେସିକ୍ କ୍ଲାସ୍ ବହୁତ ପସନ୍ଦ ଲାଗିଥିବା। ଯଦି ପସନ୍ଦ ଲାଗୁଛେ ବୋଇଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ।